ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେମିତି ଅଛନ୍? ମୁଇଁ ତ ଠିକ୍ ଅଛେଁ। ମା ସମଲେଇଙ୍କ କୃପାରେ ଆପଣମାନେ ସମସ୍ତେ ଭଲରେ ଥିବେ। ଆଉ ଇଟା ମୁଇଁ ରେଲ୍ ଲାଇନ୍ ସାଇଡ଼୍ରେ ଅଛେଁ। ଆଉ ଆଜି ଘରକେ ଗଲେ ମୁଇଁ କାଣା କାଣା ରନ୍ଧା ଯିବା ଆଉ ସେନର୍ ଭିଡ଼ିଓଟେ ଛାଡ଼ମି। ଦେଖୁନ୍, ସେ ଭିଡ଼ିଓଟା କେନ୍ତା ଲାଗ୍ବା ଆପଣମାନକେ, ଲାଇକ୍, ସେୟାର, କମେଣ୍ଟ କରବେ ଆଉ ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ ବି କରବେ। ଠିକ୍, ଠିକ୍, ମୋର୍ ଝିଅର୍ ବୁଦ୍ଧି ଠିକ୍। କେନୁ ଆଣୁଛ ଗୋ ଇଟା? ଇଟା? ହଁ। ମତେ ତ କରୁଛ। ହଏ, କେନୁ ଆଣୁଛ କହ ତ? ଇଟା କେନୁ, ଆମେ ଇଟା ଗୁଦାମୁ ଆଣୁଛୁ ଗୋ। ଗୋଦାମରୁ? ହଁ। ହଁ, ହଁ। ଏଟା ଫେର୍ ଯିବା, ଦୁଇଟା କହୁଛୁ, ଫେର୍ ଯିବା। ହଁ, ଏଇଟା ବହୁତ ବଡ଼ ବଡ଼ ଅଛେ ତ, ପୁରା ଏତ୍କି ଭେରାଇଟିଟା। ଏଇଟା ତ ଆମର ଆଡ଼େ ନାଇଁ, ଏଡ଼େ ବଡ଼ ବଡ଼ ନାଇଁ ହବାର୍ ନା? ହଁ। ନାଇଁ ଗୋ ମା। ହେସି ଆମର ସକଲାର ଗୁଡ଼େ ଯେନ୍ ଲଟରା ନ ବସଉଥିଲୁ। ହଁ। ହଁ, ହେନ୍ତା ବଡ଼ ବଡ଼ ବଡ଼। ଯୁଡ଼େକେ କେଜେ, ତିନିଟାକେ କେଜେ ହେଇଯାଉଛି। ପୁରା ବହୁତ ବଡ଼ ବଡ଼ ତ। ଆଜି ଇଟା ମୁଇଁ ବଜାରକେ ଯାଇଥିଲି, ବଜାର କଲି। ଦେଖୁନ୍, ଭାଜି ଶାଗ୍ ହଉଛେ ଇଟା, କାଁ କାଜି କି ଇଟା ସବୁଦିନର୍ ରେଟ୍ ଅପେକ୍ଷା ଆଜି ଟିକେ ମତେ ବହୁତ କମ୍ରେ ମିଲଲା ଭଲିଆ ଲାଗଲା। ଆଉ ଇଟା 20 ଟଙ୍କାର ଭାଜି ଶାଗ୍। ଆଉ ଏଇଟା ଛତୁ ଆଣିଛେଁ, ଦେଖୁନ୍, ଛତୁ, ବାଇଗଣ, ଟମାଟୋ, ବେସନ, ଦହି। ଆଉ ଇଟା ମୁଇଁ ଗୁଟେ ସୀତାଫଲ୍, ଇ ମାସର୍ ଯେନ୍ ସୀତାଫଲ୍, ବାପରେ, ଆମର୍ ଏଠି ଏଡ଼େ ଏଡ଼େ ନାଇଁ ହୁଏ ପୁରା ସୀତାଫଲ୍ ବଡ଼ ବଡ଼, ଗୋଟେ ଗୋଟେକେ ପୁରା ଇଟା ଅଧା କେଜି। ଆଉ ଏଇଟା ବି ଆଲୁ ଆଉ ପିଆଜ ଧରିକରି ଇଟା ଆସିଛେଁ। ଆଉ ଅମୃତଭଣ୍ଡା ଇଟା, ଆମର୍ ଗାଁ ମାନକେ ତ ଅମୃତଭଣ୍ଡା ମାନେ ହେନ୍ତା ବି କାହା ଘରନେ ଥିବା ବୋଲେ ନେଇକି ଯାଏସନ୍, ବିକା ବୁକି ନେଇ, ଗାଁ ମାନକେ ଆଉ କିଏ ବିକୁଛେ। ତ ଇ ଫଲ୍ଟା ଦେଖୁନ୍, ଆଉ ଇ ଫଲ୍ ହଉଛେ ଗୋଟେକେ ପୁରା ଅଧା କେଜି। ଇଟା ମୁଇଁ 2 କେଜି ଧରିକି ଆସିଛେଁ। ସେ ମୁଇଁ 1 କେଜି ନେମି ବେଲେକେ ଏଇଟା 2 କେଜି ନେମି ବୋଲିକିନା, ନିଅନ୍ ବୋଲିକିନା କହେଲେ। ଆରୁ ଇଟାକେ ମୁଇଁ 240 ଟଙ୍କା ଦେଇକରି ଆସିଛେଁ। ଆଉ ଦେଖୁନ୍, କେତେ ବଡ଼ ବଡ଼ଟା, ପୁରା ବହୁତ ବଢ଼ିଆ ଲାଗୁଥିଲା। ଆରୁ ତାର୍ ସେ ଯେନ୍ ଟୁକଲିନେ ରଖିଛେ, ହେଟା ଏକା ଇଟା ଧରିକି ଆସିଛେଁ। ସେ ବୁଢ଼ୀ ମା ନୁ ଇଟା ଘିନିକି ଆନଲି, ଦେଖଲି ତ ମତେ ବହୁତ ବଢ଼ିଆ ଲାଗଲା। ତ ମୁଇଁ ଇଟା ବଡ଼ଟା ନେମି ବୋଲିକିନା କହେଲି, ଆଉ ଏଇଟା ଭିଡ଼ିଓ ଟିକେ କରମି ବୋଲିକିନା କହେଲାକେ ବି ସେ ବହୁତ ଖୁସି ହେଲେ। ଦେଖୁନ୍, ଏଟା ମୁଇଁ ଚାରଟା, ମାନେ ଇଟା 2 କେଜି, ତ ଚାରଟା ହେଲା, 2 କେଜିକେ ଚାରଟା ଓଜନ ହେଲା ବେଲେ ଗୁଟେ ଗୁଟେକେ ଇଟା ମୋର୍ 60 ଟଙ୍କା ହେଇଛେ। ଇଟା ବତାବାର୍ କଥା ନାଇଁ ସେ, କିନ୍ତୁ ଇଟା ମୁଇଁ ଭିଡ଼ିଓରେ ବତେଇ ଦଉଛେ। ଇଟା ଦେଖୁନ୍, ଆମର୍ ଇଟା ସୋନୁ ବାବୁ ବନେଇଛେ। ଇଟା ମୁଇଁ ବଜାର ଯାଇଥିଲି, ଆଉ ସେ ଇଏ ବନଉଥିଲା। ଆରୁ ଆମେ କାକି ତ ଏନ୍ତା ବନେଇ ନାଇଁ ଜାନେ ବୁଆ, ତମେ ବନାଅ କହେଲାକେ ସେ ନିଜେ ଇଟା ବନେଇଛେ। ଆର୍ ସେ ଭିଡ଼ିଓ ଆର୍ ମୁଇଁ ଦେଖେଇ ନାଇଁ ପାରିନେ, ତ ଇଟା ଟିକେ ଦେଖେଇ ଦେସି ବୋଇଲି। ତ ଇଟା ଚାଉମିନ ଆଉ ସେ ମସଲା ଖାଲି ପକେଇଛେ, ଚାଉମିନ ମସଲା ଆଜକାଲ୍ ଯେନ୍ ନାଇଁ ମିଲୁଛେ କେଁ, ହେଟା ହିଁ ପକେଇଛେ। ଆରୁ ଧଲା ଧଲା ଦିଶଥିଲେ ତାକେ ଭଲ୍ ଲାଗ୍ସି, ପୁଣି ସସ୍ ସୁସା କିଛି ନାଇଁ ମିଶାବାର୍। ଆଉ ହଁ, ମସଲା ଯେନ୍ ଆଜକାଲ୍ ନାଇଁ ମିଲୁଛେ, ସେ ଚାଉମିନ ମସଲା ପକେଇଲେ ତାର୍ ସେଣ୍ଟଟା ଭଲ୍ ଲାଗ୍ସି। ତ ଏନ୍ତା କରି ହିଁ ବନେଇଛେ ସେ, ଦେଖୁନ୍। ଇଟା ଦେଖୁନ୍, ଆମର୍ ବାବୁ ବନେଇ କରି ଖାଇ ସାରଲାନ। ଇଟା ଖାଉଛେ, ଟିକେ ଖରା ଅଛେ। ସେ କଢ଼େଇଟା ନିଜେ ବନେଇଛେ। ଇଟା ମୁଇଁ ମସରୁମ୍ ତରକାରୀ କରବାର୍ ଅଛେ। ଆଉ ଇଟା ମୁଇଁ ଅଧା କାଟି ସାରଲିନ। ଆଉ ଇଟାକେ ମୁଇଁ, ଆର୍ ଗୁଟେ ଗୁଟେ ଅଛେ ତ, ଇଟା ମାନେ ଇଟାକେ ଇଟା କାଟିଦେମି। ଆଉ ଯାଇକରି ତରକାରୀ କରମି। ଏଇଟା ତ କଟା ସରିଗଲାନ। ଆଉ ଇଟାକେ ନଉଛେଁ ମୁଇଁ ଇଟା କିଚେନ୍‌ରେ, ଆଉ ତରକାରୀ ବନାମି ଆଉ ଯାଉଛେଁ। ଇଟା ଶାଗ୍ ବାଛୁଛନ୍, ଭାଜି ଶାଗ୍। ଇଟା ଭାଜି ଶାଗ୍ ବି ରାନ୍ଧମୁ। ଆଉ ମୁଇଁ ତ ଏବେ ଛତୁ ତରକାରୀ କରୁଛେଁ। ଆଉ ଚାଲୁନ୍ ଦେଖମା ଛତୁ ତରକାରୀ। ମୁଇଁ ଛତୁ ତରକାରୀର ମସଲା ଇଟା ବନଉଛେଁ। ଆଉ ଇଟା ତ ହେଇଗଲାନ ଏବେ, ଦେଖୁନ୍। ଛତୁଟା ଦେଇଦେଲି। ଭାତ ସିଝିଟା ମୋର ଏବେ ସେ ଏଟା ରାନ୍ଧୁଛେଁ। ଇଟା କାକି ବାଇଗନ୍ ଚିପ୍ସ କରୁଛନ୍, ଆଉ ପକେଇଛନ୍ ଗୋଟେ। ଏଇଟାକେ ଏବେ ହେଲାନ ଅଧା। ଦେଖୁନ୍। କମ୍ କମ୍ ତେଲରେ ଏଇଟା ପୁରା ଆମେ ଛାନୁଛୁଁ। ଆଉ ଏଇଟା ଆମେ କାଣା କି ଆମର୍ ଦହି କରବାର୍ ଅଛି, ଦହି କର୍ମୁ ଏଇଟା। ଏଇଟା ବି ମସଲାଟା ପକେଇଦେମି, ଲଙ୍କା ଦେଇଦେମି, ଭେର୍ସୁଙ୍ଗା ପତ୍ର ଟିକେ ଦିଅ କରିଦେମି। ଏଇଟା ପିଆଜ, ଭେର୍ସୁଙ୍ଗା ପତ୍ର। ଆଉ ଦହି, ଡାଲମା, ଆଉ ଛତୁ, ଶାଗ ଭଜା, ଆଉ ଏଇଟା ଅଛେ ବାଇଗଣ ଚିପ୍ସ। କେତେ ବଢ଼ିଆ ସୁନ୍ଦର ଲାଗୁଛେ, ଆଉ ଖାଇଲେ ବି ହେନ୍ତା ବଢ଼ିଆ ଲାଗ୍ବା। ଆଉ ଏବେ ଆମେ ସମସ୍ତେ ଏଟା ଖାଇମୁ। ଆଉ ଆପଣମାନେ ବି ଏନ୍ତା କରି ତ ବନେଇଥିବେ। ଏଇଟା ଆମର୍ ତ ଡେଲି ଏନ୍ତି ଆମେ ତ କରୁଛୁଁ କେବେ କେନ୍ତା। ଆଉ ଭାତ ବି ଦେଖୁନ୍, ବହୁତ ବଢ଼ିଆ ହେଇଛେ, ଭାତଟା ବି ସଜା ହେଇଛେ ଯେ। ଆମର୍ ଆଦି ବାବୁ ଇଟା ଦେଖୁନ୍, ଆର୍ଟସ କରୁଛେ, କେତେ ବଢ଼ିଆ ସୁନ୍ଦର କରିକି କଲର୍ କରୁଛେ ଇଟା। କାଣା ବାବୁ ଇଟା? କାଣା ଚିତ୍ର କରୁଛ ଇଟା? ହେଁ? ହେଁ? ଏଟା ଆଦି। ଆଦି। ଆଉ ତା ସାଇଡଟା? ହଁ। ତା ସାଇଡଟା ବଗ। ବଗ। ଆଉ ତା ସାଇଡଟା? ଷ୍ଟାର। ତାକେ ଦେଖ। ଷ୍ଟାର। କାଣା ସେଟା? ଏ ଦେ, ଏଇ ସାଇଡରଟା କାଣା ଇଟା ଦେଖଲୁ? ଆଦି, ଆଜି କେତେଟା ଆଇସ୍କ୍ରିମ ଖାଇଛୁ? ଦିଟା। ଦିଟା। ଆଉ ଆମର? ନାଇଁ। ହା, ହା, ହା। ଆଉ ଆଜି ମୋ ସାଙ୍ଗେ କୁଆଡେ ଯାଇଥିଲୁ, ଟିକେ କହିଦେ କ୍ୟାମେରାକୁ ଦେଖିକି। କହିଦେ। କ୍ଷୀର ଆଣି ଗଲା ବେଳେ। ରିପୁନ ଭାଇନା ସାଙ୍ଗରେ କୁଆଡେ ଯାଇଥିଲୁ କହ ତୋ ବାବା ଟିକେ। ସ୍କୁଲ ଭିତରକୁ। ସେଟା କି? ଆଉ କଣ ଦେଖିଲୁ? କଣ ଦେଖିଲୁ? ତିନିଟା ପାର୍କ। ହାଁ? ତିନିଟା ପାର୍କ ଦେଖିଲା। ତିନିଟା ପାର୍କ। ଆଉ? ତିନିଟା। ତିନିଟାରୁ ତିନିଟା ପାର୍କ। ହଁ। ଆଉ? ଆଉ ଗୋଟେ। ଗୁଣ୍ଡୁରି ମୂଷା। ହଁ। ହଁ, ହଁ। ଗୁଣ୍ଡୁରି ମୂଷା କେନ୍ତା ଦେଖାଯାଇସି କି? ଗୁଣ୍ଡୁଚି ମୂଷା। ହଁ। ଗୁଣ୍ଡୁରି ମୂଷା କହୁଛି। ମାଖିଲା। ଆଜିର୍ ଭିଡିଓଟା ବାସ୍ ଏତ୍କି। ଆଉ ଭିଡିଓଟା ଆପଣମାନକେ କେନ୍ତା ଲାଗଲା, ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବେ ଆଉ ଜନାବେ ଭିଡିଓଟା କେନ୍ତା ହେଇଛେ। ଆଉ ନୂଆ ଅଛନ୍ ବେଲେ ଚ୍ୟାନେଲଟାକୁ ସବସ୍କ୍ରାଇବ୍ କରିଦେବେ ଆଉ ଆପଣମାନେ ଫୁଲ୍ ୱାଚ୍ କରବେ। ରହିଲି, ଜୟ ମା ସମଲେଇ।